ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ତବେ ସରସୁରା କିଛି ଗାଧେଇ ଯେ 9 ବାଜଲା ନା, ଟାଇମ୍ ହେଲା ନା 9। ଆରୁ ମୁଇଁ ମାନେ ଏବେ ଜଷ୍ଟ ବର୍ଷା ଛାଡ଼ିଛେ, ମାନେ ସକାଳୁ ଉଠିକରି ବର୍ଷା ଦଉଛେ ଯେ ମୁଇଁ ନାଇଁ ଯା ବାହାରକେ ଗାଧି। ତୋର ପାତି ମତେ ଗୁଏଲ ଖାଇବାର ଶୌକ ନାଇଁ ନା, ଜାନୁଛୁ। ମୁଇଁ ମୋର୍ ନୁନଖିଆ ଟୁମୁଡ଼ା ଫିସଲି ଗଲା, ମୁଇଁ କହିଦେଲି, ମୁଇଁ ନି ଜାନେ, ମୁଇଁ ଯାଏନି ରେ ବୁଆ ଗାଧି ଇଟା। ତୋର ଆଇ ଯିମି ବୋଲଛନ୍, ତୋର ଆଇ ସଙ୍ଗେ ଯିବୁ ବୋଲେ ଯା। ଆର୍ ଭଲସେ ସାବୁନ ମାଖି ମୁଖା କର, ଗାଧି ଗୁଧା କର ଆସବୁ। ତ ଆମର କାଣା ପୁରା ମାନେ କାଣା କହେମି, ଆରୁ ରାତି ଆମେ ଶୋଇଛୁ, ବର୍ଷା ହେଇଗଲା। ବର୍ଷା ହେଲା ବେଲକେ ସବୁ ଛିନଛତର ପୁରା ଇଟା କରିଦିଛି। ଆରୁ ଆଠ ଥର ମାଖବୁ ଧନ, ଆଠ ଥର ମାଖବୁ। ଆଠ ଥର, ଆଠ ଥର, ଏତ୍କି ଥର, ଏତ୍କି ଥର। ତ ମୁଇଁ ଥିଲେ ବାହାରକେ ଗାଧି ନାଇଁ ଯାଇକିନି, ଯଦି ଯିମି ବେଲେ ମାନେ ଗୁଏଲ ଦେବେ। ତ ଆସଲା ବେଲେ ଢାକି କରି ନାଇଁ ରଖି ବୋଲେ, ତ ଏବେ ଖଣା ଖଣା ମୁଇଁ ମୁଟାବା ଟିକେ ସୁନ୍ଦରୀ ଦିଶେ, ହେଥିର୍ ଲାଗି ମୁଟଉଛେ, ଢାକି ଢାକି ରଖୁଛେ। ଆରୁ ନା ବାହାରକେ ଯିବାର ପରମିସନ୍, ନା ବାହାରେ ଗାଧବାର ପରମିସନ୍, ନା କାହିଁ ଯିବାର। ମୁଇଁ ନାଇଁ ଜାନେ। ସାବୁନ କାହିଁ ଗଲା ମୁଇଁ ନାଇଁ ଜାନେ, ତାର ଗୋଡ଼ ଅଛି, ତାର ଗୋଡ଼େ ଚାଲି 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 ସେ ପଲେଇଛି। ତୁଇ ଯା। ନୂଆଖାଇକେ ଆର୍ ରହେଲା ଆଠଟା ଦିନ୍, ଆର୍ ମୁଇଁ କିଛି କାମ୍ ବି ନାଇଁ କରବାର୍ ତାଲ୍, ତ ଗାଧବାର୍ ଆଗରୁ କିନି କିଛିଟା କାମ୍ ମୁଇଁ ସାରି ଦେସି। 9 ତ ବାଜଲା ନା, ହେନ୍ତା ବି 10-11 ତ ବାଜବା ଆଜି ଗଧା ବୁଡ଼ା କରବାର୍ ଲାଗି। ତ ସକାଲୁ ପାଏନ୍ କିନି ମାରୁଛେ ଯେ ମାରୁଛେ ଯେ, ନା ଆମକେ ବାହାରକେ ଗାଧି ଯିଏ ଦେଲା, ନା ଆମକେ ଘରେ ଗଧେଇ ଦେଲା। ନା ଚୁଆଁର୍ ପାଏନ୍ ବି ପାଖେ ଅଛେ, ଘିଚି ଘିଚି ବି ଗାଧି ହେବା ବଲ ତ, ଆର୍ ଟାଙ୍କିରେ ବି ପାଏନ୍ ଥିଲା। ଲେକିନ୍ କିନି ଏବେକା ପାଏନ୍ ଆସ୍ଲା ବେଲକେ ମୁଇଁ ଟାଙ୍କିରେ ଝପେଇ ଦେଇଛେଁ ପାଏନ୍, ଯେନ୍ତା ଟିକେ ଛିଚ୍ମା ଲାଗନି। ତାପରେ ଯେନ୍ ପାଏନ୍ ଦେବାର୍ ଲୋକ୍ ନେକେ ପାଏନ୍ ଦେଇ ଯାଇଥିବା ବେଲକେ ପାଏନ୍ ଆସ୍ଲା ଆରୁ। ତ ରାଏତ୍ ଭର୍ ପୁରା ଆଜ୍ ବର୍ଷିଛେ ବେଲକେ କିନି ଝାଟି ପୁରା ପତପତା ତେଲ୍ ଭିଜି ଯାଇଥିଲା। ଆରୁ ଜୁଏ ଧରାବାର୍ ଲାଗି ବି ଅସୁବିଧା ଜାନିଛ, ଝାଟି ଯଦି ନାଇଁ ଥିବା ବେଲେ ଯେଡ଼େ ବଡ଼୍ କାଠ୍ ହେଲେ ବି ନାଇଁ ଜଲବାର୍, ପୁରା ଅସୁବିଧା। ତ ହେଥିର୍ ଲାଗି ମୁଇଁ ରାତି କିନି ଟପ୍ ଟାପ୍ ଟପ୍ ଟାପ୍ କଲାକେ ମୁଇଁ ଭାବଲି ଯେ ଝାଟି କଚ୍ କାଚ୍ କରୁଥିଲା ବାହାରେ, ଇ ତ ମାନେ ଗଲା ରଖିଦେଲେ ବୋଲି ଏନ୍ତା ମୁଇଁ ଭାବଲି, ଲେକିନ୍ ରଖି ନାଇଁ ଦେଇଥାଇ। ତ ଝାଟି ସେ ଗୁଲା ଗୁଲାଟା ରଖିଥିଲେ ସେଟା କିଛି କାମ୍କେ ନାଇଁ ଦିଏ। ଇଟା ଟିକେ ଝାଟି କିନି ଜଲସି, ଯଦି ଡିଗ୍ ଡିଗି କରି ଟିକେ ଜଲସି, ତ ହେଥିର୍ ଲାଗି ଟିକେ ରନ୍ଧା ବଢ଼ା ଜଲ୍ଦି ସରି ଯାଏସି, ଲେକିନ୍ ଝାଟିଟାକେ ଏନ୍ତା ଡେରି ଦେଲି, ଇଟା ପାଏନ୍ ନିଜରି ଯିବା ଟିକେ ଶୁଖବା ବୋଲିକରି ବଲ ତ। ତାର୍ପରେ ମୁଇଁ ବନ୍ଧେ ପକାମି। ଇନ ଯେନ୍ ମାନେ ତଲେ ଯେନ୍ ପଡ଼ିଥିଲା କିନି ପୁରା ଅବସ୍ଥା ଦିଶୁଥିଲା, ଇଟା କପା ଝାଟି ଏ। ଏନ୍ତା କରି ଯଦି ଡେରି କରି ରଖିଥିଲେ କିନି ଆର୍ ଆଗକେ ଯଦି କେବେ ପାଏନ୍ ମାରବା ବେଲେ ବି ସବୁ ନିଜରି ଯିବା ଆର୍ ଜଲ୍ଦି ବି ଶୁଖିଯିବା ବୋଲିକରି। ତ ଘରେ ରଖବାର୍ ଲାଗି ଜାଗା ନାଇଁ ହେବାର୍, କେନ୍ଠାନେ ରଖମି, କାଣା କରମି, ମାନେ ପୁରା ଅବସ୍ଥା ହେଇଯାଇଛେ କିନି ଘର୍। ତ ମତେ ଭଲ୍ ନାଇଁ ଲାଗବାର୍। ଆରୁ ସବୁ ନୂଆଖାଇ କବାର୍ ଆପଣମାନେ ତ ସରେଇ ବି ଥିବେ ନା, ମୋର୍ ତ କିଛି ଷ୍ଟାର୍ଟ ବି ନାଇଁ କରବାର୍ ତାଲି, ମାଏଟ୍ ନାଇଁ ଲିପବାର୍, ଘର୍ ଦୁଆର୍ ନାଇଁ ଝରା ଫପରା କରବାର୍, କପଡ଼ା ଲତା ବସ୍ ଟିକେ ଛଡ଼େଇଛେଁ, ସେଟା ବି ଯେନ୍ତା କି ପର୍ଦା ମାନେ ଇଟା ମାନେ ନାଇଁ ଛଡ଼ାବାର୍ ତାଲି, ସେଟା ତ ଅଛେ, ସେଟା ନୂଆଖାଇକେ ଗୁଟେ ଦୁଇ ଦିନ୍ ଥିଲେ ବି ଛଡ଼ାଲେ ଚଲବା, ଲେକିନ୍ ଘର୍ ଝରା ଫପରା ମାଏଟ୍ ମୁଟା ଲିପବାଟା ଟିକେ ଜଲ୍ଦି ସାରଲେ ଯେକରି। ଆମର୍ ଇନ କାଣା ହେସି ଦେଖ, ମାଏଟ୍ ତ ଦୁହୁରେ ଗଲୁଁ, ଆମର୍ ନନୀର୍ ମା ଆରୁ ମୁଇଁ କରି ଗଲୁଁ, ମାଏଟ୍ ଦୁହୁରେ କରି ଆନଲୁ, ଲେକିନ୍ ମେନ୍ ଜିନିଷଟା ମାଏଟ୍ ନାଇଁ ସେ, ମେନ୍ ଜିନିଷଟା ହଉଛି ଖର୍ସି, ଯେନ୍ଟା କି ମିଲବାର୍ ବହୁତ ମୁସ୍କିଲ୍ ଏ ଜାନିଛ। ଆରୁ ଜନ୍ମାଷ୍ଟମୀ ସରଲା ବେଲକେ କିନି ସବୁ ଲୋକ୍ ମାଏଟ୍ ଲିପି ବସସନ୍ ବେଲକେ କିନି 15 ଦିନ୍ ଥିସି ନା ନୂଆଖାଇକେ, ତାର୍ ଆଗରୁ ଯଦି ଲିପବ ନିକେ ଖର୍ସି ଡଲା ଡଲା ମିଲବା, ଲେକିନ୍ ତାର୍ ପରେ କିନି ନାଇଁ ମିଲେ। ତ ହେନ୍ତା ମୁଇଁ ବି ଖର୍ସି ଲାଗି କହିଥିଲି ବଲ ତ, ତ ଦିନ୍ଟେ ଏନ୍ତା ଆମର୍ ନନୀ ଆନଲେ, ଦିନ୍ ତାଙ୍କ ଘରେ ଲିପଲେ, ତାର୍ପରେ ଆର୍ ଗୁଟେ ଘରକେ କହିଥିଲି ଯେ ଆମ ଘରେ ବି ଲିପମୁ ବେଲେ। ତ ଆଜି ବି କହିଛେଁ ବଲ ତ ଯେ ମାଏଟ୍ ଲିପମି ଆର୍ ଖର୍ସି ଯଦି ହେବା ବେଲେ ଟିକେ ଦେବ ବୋଲିକରି। ତ ବର୍ଷା ବେଲକେ କିନି ଆଏଜ୍ ହଲ୍ ବି ଘରେ ବନ୍ଧା ହେଇଛେ ବେଲକେ ବେଶୀ ଟିକେ ଚିଚି କରିଥିବା। ତ ମୁଇଁ ଯିମି ବେଟି ଆନମି। ଆର୍ ବର୍ଷା ଯେତେବେଲେ ଛାଡ଼ଲା କିନି ମୁଇଁ ଇଟା ବନ୍ଢା ଚତରା ବି କରିଦେଲି। ସବୁଆଡ଼େ ତ ବନ୍ଢି ନାଇଁ ହୁଏ, ପୁରା ପାଏନ୍ ଚପ୍ ଚପୁଛେ। ଆର୍ ବନ୍ଢାବ ବେଲେ ବି ସେ କେଚରା ବି କେନ୍ ଆଡ଼େ ଯିବା କହ, କେନ୍ ଆଡ଼େ ବି ନାଇଁ ଯେ, ହେନ୍ତା ବି ପାଏନ୍ ପଚ୍ ପଚୁଥିସି। ଆମର୍ ତ ଦୁଆର୍ ପୁରା କାଦୋ ବାଗି, ସିରମେଟ୍ ନାଇଁ କିନି ହେଥିର୍ ଲାଗି। ତ ତାର୍ପରେ କିନି ମୁଇଁ ଇଟା ଉଜେ ବନ୍ଢେଇ ଦେଲି ଆର୍ ଖର୍ସି ଆନି ଗଲି। ପୁରା ଗୁଟେ ଛେଟ୍ନା ଦେଖୁଛ କିନି, ପୁରା ଗୁଟେ ଛେଟ୍ନା ହେଇଥିଲା। ଆରୁ ମୁଇଁ ଏଖଲା ଆନି ନି ପାରଲି କିନି, ତ ମୋର୍ ଶଶୁର୍ ମାନେ ବାପା ଆନି ଲାଗଲେ ବଲ ତ। ଏବେକା ଇଟାକେ ଚଟକି ଦେସି, ଗାଧବାର୍ ଆଗରୁ କିନି ଚଟକି ଦେଲେ ଭଲ୍ ଲାଗ୍ସି ମତେ, କାରଣ ଇଟା କିନି ଗନ୍ଧସି କିନି ତ ମତେ ଟିକେ ଭଲ୍ ନାଇଁ ଲାଗେ। ଗନ୍ଧସି ବେଲେ କାଣା କି ଦେଖ, ମତେ କିନି ଯେନ୍ ମୁଇଁ ଆମର୍ ଘରେ ଥିଲା ବେଲେ କିନି ମୁଇଁ ମାଏଟ୍ କେବେ ବି ନାଇଁ ଚଟକିଥିନି କି ଖର୍ସି ହାତ୍ ବି କେବେ ନାଇଁ ହେଇଥିଲି। ଯଦି ମତେ କେବେ ରାବବାର୍ ପଡ଼ଲା ବେଲେ କିନି ମୁଇଁ ରଫାରେ ରାପୁଥିଲି, ତ ମତେ ହାତ୍ ହେବାର୍ ଲାଗି ବିଲକୁଲ୍ ଭଲ୍ ନାଇଁ ଲାଗୁଥିଲା। ତ ଇନ ନାଇଁ କରି ତ ବାଟ୍ ନାଇଁ ନା, ନିଜର୍ ଘରକେ ନିଜେ ନାଇଁ ଯତ୍ନାବ, ଅଲଗା ଲୋକ୍ ଥୋଡ଼ି ଆସିକି ଯତ୍ନ ଦେବା କେଁ। ତ କାହାକେ ଗୁଟେ କହି କରି ଲିପି କରାଲେ ବି ହେତା, ଲେକିନ୍ ନିଜେ ତ ଚଟକିବାକେ ପଡ଼ବା। ଲିପାଟେ ସିନା କାହାକେ ଲିପେ କରାବ, ଲେକିନ୍ ଚଟକିବା ତ କାହାକେ ଚଟକି କରାବ କେଁ? କେନ୍ ଚଟକି ବିଧି ନାଇଁ ଆସେ, ତ ନିଜେ ହିଁ ଖର୍ସି ରାପି ଆନବ, ନିଜେ ହିଁ ଚଟକିବାର୍ ପଡ଼ବା। ତ ହେଥିର୍ଲାଗି ନିଜେ ହିଁ ଚଟକିବାକେ ପଡୁଛେ ମତେ। ତ ହେଥିର୍ଲାଗି ମତେ ଟିକେ ବାସ୍ସି ବଲ ତ ଖର୍ସି, ଆରୁ ହେଥିର୍ଲାଗି ଗାଧି ବୁଡ଼ି ସାରବାର୍ ଆଗରୁ କିନି ମୁଇଁ ଇଟା ଚଟକି ଦେସି। ହାତ୍ ଗୋଡ଼ ଯାହା ବି ଅସନା ହେଇଥିବା, ଗାଧଲା ମାନେ ସବୁ ସଫା ହେଇଯିବା। ପରେ ଆର୍ କେତେ ଇଟା କରୁଥିମି, ଫେର୍ ଡ୍ରେସ୍ ମନ୍ଥି ବି କାଦୋ ଛିଟକିବା। ଯେହେତୁ କିନି ରାତି ବହୁତ ବର୍ଷା ଦେଇଛେ ଆର୍ ମାଏଟ୍ ପୁରା ବୁତରି ଯାଇଛେ, ତ ହେଥିର୍ ଲାଗି କିନି ମୁଇଁ ଇଟାକେ ଚଟକି ଦଉଛେ ନା, ବୁତରିଛେ ବୋଲିକେ ଚଟକି ଦଉଛେ। ଆର୍ ଖର୍ସି ବି ଅବସ୍ଥା ହେଇଯିବା ଯଦି ଆଜ୍ ଯଦି ନାଇଁ ଚଟକିମି ନାଇଁ କେଁ, କାଲକେ ଚଟକି ନାଇଁ ହୁଏ, ଖର୍ସି ବହୁତ ଗନ୍ଧବା କାଲକେ। ତ ହେଥିର୍ ଲାଗି ତ ଯେତେବେଲେ ବି ତ ହେଇ ଘାସ୍ ଫୁସ୍ ଖାଇଲାଟା ବି ତ ହେ କିନି। ଖର୍ସି ତ ଖର୍ସି ଏ ନା ବାବୁ, ଛି ତ ଛି ଏକା ଜିନିଷ୍ ଏ। ସେଟା ଗୋରୁ ମାତାଟା ହେଲେ ବି ଛି ଆର୍ ମଣିଷରଟା ହେଲେ ବି ଛି ଏ। ତ ହେଥିର୍ ଲାଗି କିନି ମୁଇଁ ଇଟାକେ ଚଟକି ପକଉଛେଁ ପହେଲା। ତ ଦୁଇ ହାତରେ ମାନେ କେନ୍ତା ଚଟକୁଛେଁ ମୁଇଁ ଦେଖୁଛ। ତ ଚଟକି ଚଟକି କରି ସିଆଡ଼କେ ରଖିଦେଇଥିମି, ଭଲସେ କରି ବୁତରି ଯାଇଛେ। ଇଟାକେ ଆର୍ ଫୁଲାବାର୍ ବି ନାଇଁ ପଡ଼ଲା ନା ମତେ, ବସ୍ ଖାଲି ଚଟକିବାର୍ ପଡ଼ଲା। ତ ଖର୍ସି ସାଙ୍ଗେ କିନି ଭଲସେ ଚଟକି କରି ଲିପବ ବେଲେ ଯାଇକରି ଇଟା ନାଇଁ ଫାଟେ, ଆର୍ ଯଦି ଭଲସେ ନାଇଁ ଚଟକି କରି ଲିପବ ବେଲେ କିନି ଇଟା ଫାଟବା। ତ ସେ ଯେ ନାଇଁ କହେସନ୍ କେଁ, "अब पछताने से क्या होए जब चिड़िया चुग गई खेत।" ତ ଇଟା ମୁଇଁ ଥାକି ଯାଉଥିନି ଆକ୍ଚୁଆଲି, ଜାନିଛ, ଷ୍ଟୁଲ୍‌ରେ ବସି କରି ବି ମୁଇଁ ଥାକି ଯାଉଥିନି, ଥାକି ଥାକି କରି ଚଟକୁଥିନି। ଏତେବେଲେ କିନି ମତେ ଫିଲ୍ ହଉଥିଲା, କାଶ୍ ମୁଇଁ ମହାଜନ ଘର୍ ଗୋଟେ ଯାଇଥିତି। ଲେକିନ୍ ଇନ ବି ଯଦି ଚାହେମି ବେଲେ କରି ପକାମି ବଲ ତ ହେନ୍ତା କିଛି ନାଇଁ ସେ। ଦେଖ, ଯଦି ଗୁଟେ ଶାଢ଼ୀ ଯଦି ମୁଇଁ ନାଇଁ ଘିନ୍ମି ବେଲେ ତ ଆରାମସେ ହେଇଯିବା। ଆମର୍ କ୍ୱାର୍ଟର ଯେତେବେଲେ ଆମେ ସିରମେଟ୍ କରିଥିନୁ କିନି, ସେତେବେଲେ ଆମର୍ କିଛି ନାଇଁ ସରିଥିଲା, ବସ୍ ସିରମେଟ୍ ଗୁଟେ ବସ୍ତା ସରିଥିଲା, ଆରୁ ମେଟାଲ୍ ତ ଆମେ ଖେତ୍ରୁ ବେଟ୍ନୁ, ବସ୍ ହେତ୍କି ସରିଥିଲା ବୋଇଲେ ତ, ଯଦି ଟୋଟାଲ୍ ଦେଖବ ବୋଇଲେ 500 ଟଙ୍କା ସରିଥିଲା ଆମର୍। ତ ଆମର୍ ପର୍ଚିରେ ଯଦି ଆମେ ଯଦି ମେଟାଲ୍ ଯଦି ଘିନ୍ମୁ ଆରୁ ଯଦି ହେନ୍ତା ଯଦି କର୍ମୁ ବୋଇଲେ ବେଶୀ ସେ ବେଶୀ 2-3 ହଜାର୍ରେ ହେଇଯିବା ଆମର୍ ପର୍ଚି ଆର୍ କ୍ୱାର୍ଟର୍, ମତେ ହେନ୍ତା ଲାଗ୍ସି। ବାଏଲ୍ ତ ଆମର୍ ନଦୀଟା ଏଖା ଗାଡ଼ିରେ ଦୁହୁରାଲେ ବି ହେଇଯିବା କହ କିନି। ତ ହେନ୍ତା ଆମେ ଆଡ଼ଜଷ୍ଟ କରିକିରି ଆମର୍ କ୍ୱାର୍ଟର୍‌କେ ସିରମେଟ୍ କରି ପକେଇଥିନୁ। ତ କରି ପକାଲେ ହେତା, ଲେକିନ୍ ମୋର୍ ମୁଡ଼ମାଡ଼ ନାଇଁ ଦବାର୍ ଆରୁ କଲ୍ କଲ୍ ନାଇଁ ହେବାର୍ ବେଲକେ ନାଇଁ ହେବାର୍ ଆମର୍, ନାଇଁହେଲେ ଇଟା ବି ହେଇଯାଏତା ନା। ତ ବସ୍ ସେଟା ଥିଲା କଥା। ତ କେତେ କଲ୍ କଲ୍ ହେବ, ସିରମେଟ୍ ଟିକେ କରିଦିଅ, କରିଦିଅ କରିକିନା। ନାଇଁହେଲେ ମତେ ମାଏଟ୍ ଲିପାକେ ଭଲ୍ ନାଇଁ ଲାଗେ। ଆର୍ ମୁଇଁ ଏକ୍ଚୁଆଲି ଲିପି ବି ନାଇଁ ଜାନେ, କେବେ ଲିପି ନାଇଁ, ତ ମୁଇଁ ଲିପି ବି ନାଇଁ ଜାନେ କିନି, ହେଥିର୍ ଲାଗି। ତ ଇନ ସିରମେଟ୍, ଏଇ ସିରମେଟ୍ ମାଏଟ୍‌କେ ଚଟକି ଦେଲି, ଆରୁ ଯେତେ ହେବା ନିକେ ଦରକାର୍ ଆଜି ମତେ, ଆଜ୍ ତ ନାଇଁ ଲିପେ, ହେନ୍ତା ବି ବର୍ଷା ଦଉଛେ ବେଲକେ କାଣା ଶୁଖବା ଯେ କାଣାକେ ଲିପମି କହ। ତ ଇଟାକେ ଚଟକି କରି ବସ୍ ରଖିଦେଇଥିମି, ଆରୁ କାଲ୍‌କେ ଯାଇକରି କି ପରଦିନ୍‌କେ ଯାଇକରି ଲିପମି ବଲ ତ, ଆରୁ ଆଜ୍ ନାଇଁ ଲିପେ। ତ ଇଟା ମୁଇଁ ଚଟକି ଦଉଛେଁ, ଯେନ୍ ଖର୍ସିଟା ଅବସ୍ଥା ନାଇଁ ହଉ ବୋଲିକରି। ତ ଇଟା ସବୁକେ ଚଟକି ଚୁଟକା ଦେଇକରି ରଖିଦେମି, ଆରୁ ଯେନ୍ଟା ଅଛେ ମାଏଟ୍ ନେଇ ସେଟାକେ ଫେର୍ ଗଦେଇ ଦେଇଥିମି, ସେଟା ଫେର୍ ଆର୍ ଛନ୍‌କେ ନାଇଁ ହେଲେ କାଲ୍‌କେ ଏନ୍ତା ଚଟକି ଦେମି ବଲ ତ। ଆର୍ ସବୁ ଏକା ସଙ୍ଗେ ଚଟକିମି ବେଲେ କାଏଁ କର୍ମି କହ? ତ ଆମର୍ ବାବୁ ଫେର୍ ଇଟା ମତେ ଖିଜଉଥିଲେ ଏତେବେଲେ, ଏ ଦେଖ ରେ ବୋଲିକରି। ତ ଇନ ଆମର୍ ଆୟୁ ଆସିଲା ଇଟା ସ୍କୁଲ ଯିବାର୍ ଲାଗି, ଟାଇମ୍ ଦେଖୁଥିଲା କେତେ ଟାଇମ୍ ହେଲାନା ବୋଲି, ତ 9:45 ଏନ୍ତା ହେଇଥିଲା ନା, ତ ହେଥିର୍ ଲାଗି ସେ ଏବେକା ସ୍କୁଲ ଯିବାର୍ ଲାଗି ବାହାରି ପଡ଼ଲା। ତ ତାହାକେ କିନି କହେବାକେ ନାଇଁ ପଡ଼େ, ଟିଉସନ୍ ମାଷ୍ଟର ଠିକ୍ କରି କରି ଆସିଛି, କାଲ୍‌କେ 1 ତାରିଖ କିନି, 1 ତାରିଖରୁ ସେ ଟିଉସନ୍ ଯିବା। ତାର୍ ଲାଗି ଟିଉସନ୍ ମାଷ୍ଟର ଆମକେ ଖୁଜବାକେ ନାଇଁ ପଡ଼ବା, ସେ ନିଜେ ନିଜେ ଟିଉସନ୍ ମାଷ୍ଟରଟେ ଖୁଜି ଦେଇଛେ। ବୋଇଲେ ଯେନ୍ ପିଲାଟେ ଆଗ ପଢୁଥିଲା କିନି, ସେ ପିଲା ନାଇଁ ପଢ଼ା ହେନା ଏବେ ବୋଲିକରି କହେଲା ପରେ ଯେ ହେଥିର୍ ଲାଗି ଇଟା ଅଲଗା ଲୋକ୍ ଗୁଟକେ ଠିକ୍ କହିଛେ ସେ। ତ ହେନ୍ତା ଆରୁ ପଢ଼ାବା ଟିକେ ତାହାକେ। ଏକ୍ଚୁଆଲି କିନି ମୋର୍ ଛୁଆ ଯେତେବେଲେ ବଡ଼୍ ହେବା କିନି ମତେ ଆର୍ କିଛି ଆବଶ୍ୟକ ନାଇଁ ଲାଗେ, ସବୁ ଜିନିଷ୍ ସେ କରିଦେବା ବାଗିର୍ ଲାଗ୍ସି। ମାନେ ମତେ ହେନ୍ତା ଲାଗ୍ସି ବଲ ତ। ଆଜିର୍ ଲାଗି ତ ବଡ଼୍ ନାଇଁ ହେବାର୍ ତାଲି, ଆଜି ତ 10 ବର୍ଷ ନାଇଁ ହେବାର୍ ତାଲି, ଫେର୍ କେବକେ ତାହାକେ ଫେର୍ 9 ବର୍ଷ ହେବା ସେପ୍ଟେମ୍ବର 10ରେ। ହଁ, ସେପ୍ଟେମ୍ବର 10ରେ ତାହାକେ 9 ବର୍ଷ ହେବା କହ, ଆମର୍ ବିହାକେ 10 ବର୍ଷ। ତ ମଜାକ୍ ମଜାକ୍‌ରେ 10 ବର୍ଷ ପୁରିଗଲା ଦେଖୁଛ। ସେପ୍ଟେମ୍ବର 10, 8-10 ଦିନ୍ କହ। ତ ସେ ଟିଉସନ୍ ମାଷ୍ଟରଟେ ଖୁଜି ଖୁଜା କରି ଆଇନଛେ ଆରୁ ପଢ଼ି ଯିମି 1 ତାରିଖରୁ ବୋଲିକରି ସେ କହୁଥିଲା। ତ ଇନ ମୁଇଁ ସରଲା ମୋର୍ ନଖ୍ ନୁକା ସବୁ ମୁଇଁ କାଟିଦେଲି ନା, ଜିନିଷ ସବୁ ଛିଡ଼ି ବି ଗଲା, ଭାଙ୍ଗି ବି ଗଲା, କାଣା କରବ? ଏନ୍ତା ମେଟ୍ କାମ୍ ମାନେ କରବ, ତାପରେ କପଡ଼ା ତ ଛଡ଼ାବ ବେଲେ ନଖ ଆର୍ ବଚବା କେଁ କହ? ତ ଇଟା ବାଏ ବାଏ କହିଦି କରି ସେ ଗଲା। ଆର୍ ମୁଇଁ ମୋର୍ କାମ୍ ବି ଇନ ମୁଇଁ ସାରି ଦେନି, ଆରୁ ମାଏଟ୍ କେ କୁପେ କରି ରଖି ଦଉଛେଁ, ଆରୁ ଇଟାକେ ଢାକି ଦେଇଥିମି। ଏକ୍ଚୁଆଲି ଖର୍ସି କେ ଉପରେ ଲଦି ଦେମି ଆର୍ ଢାକି ଦେଇଥିମି। ଫେର୍ ବର୍ଷା ବର୍ଷା ପାଗ୍ କରିଛେ, ଆରୁ ଫେର୍ ମାରବା ତାଲି ଏନ୍ତା ଲାଗୁଛେ ମତେ। ଏବେ ଟିକେ ଛିଚମେଇଛେ ବେଲକେ ମୁଇଁ କାଣା କାଣା ଟିକେ କରି ପକାସି। ତ ଗଧା ବୁଡ଼ା ମୁଇଁ ଜଲ୍ଦି ସେ ସାରି ଦେସି, ନାହେଲେ ଫେର୍ ପାଏନ୍ ମାରବା ବେଲେ ଗାଧି ନାଇଁ ହୁଏ, ମୁଡ଼୍ ଭିଜି ଯାଏସି। ସତ୍ କଥା କହେଲେ ହେବା, ଭୁରି ଭୁରି କଲେ ବି ମୁଡ଼୍ ଭିଜି ଯାଏସି। ତ ଇନ ମୁଇଁ ତାପରେ ଢାକିଦେଲି ଖର୍ସି କି, ନାହେଲେ କିନି କୁକୁରା କୁଡ଼ି ଦେବା, ହେଥିର୍ ଲାଗି ଢାକି ଢୁକା ରଖିଦେଲି। ଫେର୍ ବର୍ଷା ଟୁପୁର୍ ଟୁପୁର୍ ଆସ୍ଲା ନା, ତ ମୁଇଁ ଗାଧି ବୁଡ଼ି ପକାଲି, ମ୍ୟାଟ୍ ଟିକେ ଚଟକି ଦେଲି। ତାରପରେ ହେଟା ମାନେ ସାରି ସୁରା କରି ବନ୍ଧେଇ ବୁନ୍ଧା ଦେଲି କିନି, ତ ଅବସ୍ଥା ହେଇଯାଇଥିଲି ମୁଇଁ, ହାତ ଗୋଡ଼ ସବୁ ପୁରା ଅବସ୍ଥା ହେଇଯାଇଥିଲା। ତ ହେଥିର୍ ଲାଗି କିନି ଗାଧି ବି ପକାଲି, ଆରୁ ସେତେବେଲେ ପାଏନ୍ ବି ଛାଡ଼ିଥିଲା, ଏବେ ତ ଫେର୍ ଭୁରି ଭୁରି ଦେଲା ନା। ତ ମୁଇଁ ରାନ୍ଧମି କେନ୍ତା କରି, ମୁଇଁ ଆଜି ସେଥି ଟେନସନ୍ରେ ମରୁଛେଁ, କାରଣ ନିଜେ ନାଇଁ ଖାଇଲେ ତ ଚଲବା, ଲେକିନ୍ ଛୁଆ ଦୁଇଟା ଅଛନ୍। ତ ସ୍କୁଲ୍ ଯାଏସନ୍ ବୋଲ ତ କେବେ ଖାଇଲେ କେବେ ନାଇଁ ବି ଖାନ୍, ତ କାଏଁ ଗ୍ୟାରେଣ୍ଟି ଅଛେ ଆଏସି ଖାଇବା ଆର୍ ମନ୍ ଭେଲ୍ କରବେ। ତ ବର୍ଷା ବି ଦଉଛେ, ତ ପତା ନାଇଁ, ମତେ ତ ଭୋକ୍ ଜୋରଦାର ଲାଗଲା, ଲେକିନ୍ ମୁଇଁ କିଛି ଖାଇ ବି ନାଇଁ ପାରୁଛେଁ, କାରଣ ଚାହା ବନାବାର୍ ଲାଗି ଗ୍ୟାସ୍ ନାଇଁ ନା କି ଚୁହ୍ଲା ବି ନାଇଁ ଚଲେ, ପୁରା ପାଏନ୍ ଭର୍ତ୍ତି ହେଇଛେ। ତ ଆମର୍ ନନୀ ଘରକେ ଯାଏସେ, ମୁଇଁ ଚାହା ଟିକେ ବନେଇକି ରାନ୍ଧମି, ତାକର୍ ଗ୍ୟାସ୍ରେ ନାହେଲେ ଚୁହ୍ଲାରେ। ତ ତାକର୍ ରାନ୍ଧି ସାରିଲା ପରେ ରାନ୍ଧମି ମୁଇଁ, ହେଟା ଟେନସନ୍ ଆଜି ମରି ଯାଉଛେଁ। ତ ମତେ କିନି ନାନୀ ଜଣେ, ଆକ୍ଚୁଆଲି ମୁଇଁ ଲିଲି ଲେଖା ହେଇଥିଲା, ତ ମୁଇଁ ନାନୀ ହିଁ କହେସି, କାରଣ ମୋର୍ ନାନୀର୍ ନାଁ ବି ଲିଲି ଏ। ତ ଇ ଶାଢ଼ୀରେ ବହୁତ ଭଲ୍ ଦିଶେ ବୋଲିଥିଲେ, ତ thank you so much. ତ ବର୍ଷା ଦଉଛି, ମସ୍ତ ରିଲ୍ସ ଭିଡ଼ିଓ ଦୁଇ ଚାରିଟା ବନେଇ ପକାସି। ତାପରେ କଥା ହଉଛେ। କେବେ ତା ଶାଲୀମାନଙ୍କ ସାଙ୍ଗେ ପାଏନ୍ ଭୁରି ପଡୁଛେ ଆରୁ ଯୋଉ ତ ବାବୁ, ଆମେ କାଁ କର୍ମା ଆରୁ, ଆମର ତ କିସ୍ମତ ଖରାପ। ଆମେ କିନି ଇଥର କିନି ନୂଆଖାଇ ସପିଂ ବି ନାଇଁ କରୁ, କାରଣ ଆମର ତ ଗାଡ଼ି ହିଁ ନାଇଁ ନା। ବାବୁ ସଙ୍ଗେ ଯିମୁ ବୋଲଥିନୁ ତ ସେ ବାବୁ ନେବେ ନାଇଁ ନେବେ କାଁ ଗ୍ୟାରେଣ୍ଟି ଅଛି? ଅନଲାଇନ୍ ହେଦିନ ହସ୍ପିଟାଲ ଟିକେ ଗନୁ ବାବୁ ସାଙ୍ଗେ ଯେ କିନି, ମେଡିସିନ୍ ନାଇଁ ଘିନ ନା, ନାଇଁ ଘିନ ନା କଲେ, ମୁଇଁ ଆନିଦେମି ନା, ହେନୁ ହେ ମହାଲିଙ୍ଗ ଯିମି ଯେ ଆନିଦେମି ନା ବୋଲଥିଲେ, ଜାନିଛ। ତ ଏଥର ଆମେ ସପିଂ କିଛି ନାଇଁ କରୁନା ବୋଲ ତ। ଅନଲାଇନ୍ ମଗାଲେ ଅନଲାଇନ୍ ଭଲଟା ନାଇଁ ଆସି, ଆର୍ 50-100 ଦବ ବେଲେ ଆର୍ ଟିକେ ଭଲଟା ଆଏସି କିନି, ଭଲ୍ କ୍ୱାଲିଟି ବାଲା ଆଏସି। 300, 350ରେ ହିଁ ଛୁଆମାନଙ୍କର ଡ୍ରେସ୍ ମିଲୁଛେ। ତ କେନ୍ତା କରମି ଯେ କିଜାନି, ଯଦି ହେବା ବେଲେ ନାହେଲେ ଗଣ୍ଡାବେହେଲି ଟିକେ ଯାଇକରି ଆନବାର୍ ପଡ଼ବା। ଆର୍ ସିନାପାଲିରେ ଠଟେ ନାଇଁ ପାର, ଆମକେ ସିନ୍ଧେକେଲା ଯିବାର୍ ଥିଲା। ମୁଇଁ ସିନାପାଲି ସିନ୍ଧେକେଲାରେ କନଫ୍ୟୁଜ୍ ହେସି। ସିନ୍ଧେକେଲା ଯାଏସୁଁ ସବୁ ବର୍ଷ, ଏଥର ସିନାପାଲିରୁ ବି ନାଇଁ କିଣେ, ମୁଇଁ ଗଣ୍ଡାବେହେଲିରୁ ଏଖା କିଣମି, କାରଣ ହେନ ଟିକେ କମ୍ ପଡ଼୍ସି। ଆର୍ ସିନାପାଲିରେ ଠଟେ ହିଁ ନାଇଁ ପାର। ସିନ୍ଧେକେଲା ଯିବାର୍ ଲାଗି ଗାଡ଼ି ନାଇଁ ନା, ଯିବାର ଆସବାର ସୁବିଧା ନାଇଁ ନା, ତ ହେଥିର୍ ଲାଗି ଆମେ ନାଇଁ ଯାଉନା। ନୂଆଖାଇରେ ସପିଂ ବି ନାଇଁ କରୁ, କିଣା ବିକା ବି ନାଇଁ। ତମର ବାବା ସାଙ୍ଗେ ମୁଇଁ କେନ୍ତା ଯିମି? ଆମର ବାପା ଯିବେ। ଓହୋ। 3 ତାରିଖ। ତମେ ଯାଇ ପାରତ ବି, ମୁଇଁ ଖଣେ ବଡ଼ ହେଲେ ହେଇଥିତି, ତମର ବାବା ଦାଦି ହେଲେ ବୋଲି ଯାଇ ପାରତି। ଯାଏସି ବୁଆ, ମୁଇଁ ଚାହା ଟିକେ ବସାମି ତମର ଦେଇ, ତମେ ଚଉଲ୍ ଧୁଉଛ ବେଲିକେ। ଇନ ଇଟା ଚାହା ଟିକେ ବନେଇ ପକାଲି, ଆରୁ ନନୀ ଘର୍ ଚୁହ୍ଲାରେ। ଆମର୍ ନିକେ ତ ବହୁତ ବର୍ଷା ଦଉଛେ ବେଲକେ ବାହାରେ କିଛି କରି ନାଇଁ ହେବାର୍। ବର୍ଷା ଦଉଥିଲା, ବହୁତ ବର୍ଷା ଦଉଥିଲା ଆକ୍ଚୁଆଲି। ତ ସେ ବର୍ଷାରେ ବୁଢ଼ା ଲୋକଟେ କିନି ଚଉଲ୍ ଦୁରା ଦୁରା ଏନ୍ତା ଯେନ୍ ମାଙ୍ଗି ନାଇଁ ଆସନ୍ କେ, ତ ଏନ୍ତା ମାଙ୍ଗି ଆସିଥିଲା ସେ ବୁଢ଼ା ଲୋକଟେ। ତ କଥା ଇଟା ନେ, ସେ ବର୍ଷାରେ ମାଙ୍ଗି ଆସିଥିଲା। କଥା ଇଟା ଯେ ହେତେ ସକାଲୁ 6 ବଜେରୁ ସେ ଲୋକ୍ ମଦ୍ କିଏ ଦେଲା? ପୁରା ମଦ୍ ପିଇ କରି ଆସିଥିଲା, ପୁରା ମାନେ ପୁରା ବୁଢ଼ା ଲୋକଟେ ବୋଲ ତ, ମାନେ 70-80 ବର୍ଷ, 80 ଉପରେ ବି ହେବା, ମାନେ ପୁରା ବୁଢ଼ା ଲୋକଟେ। ମୁଇଁ ଚଉଲ୍ ଦୁରା ବି ଦେଲି। ଯେତେବେଲେ ଚଉଲ୍ ଦଉଥିଲି ନି, ସେ ଲୋକଟା କହେଲା ଯେ ମୋର୍ ଘର୍ ଦୁଆର୍ ନାଇଁ ନା, ମୁଇଁ କେନ ଏନ୍ତା ମାଗି ମୁଗା କରି ଖାଏସି। ତ ସେ ଲୋକଟା ଯଦି ମାଙ୍ଗି ଖାଉଛେ, ତାହାକେ ମଦ୍ ପିଇବାର୍ ଲାଗି ପଇସା କିଏ ଦେଲା? ସେ ମଦ୍ କେନ୍ତା କି ପିଇଲା ଏତେ ସକାଲୁ ସକାଲୁ? ଆର୍ କିଏ ଦେଲା ସେ ଲୋକକେ ମଦ୍? ମାନେ ଭାବ, ଲୋକନୁ ନେଇକରି ମାଙ୍ଗି ମୁଙ୍ଗା କରି ଖାଇକରି ମସ୍ତ ଭଲ୍ ଭଲ୍ ଜିନିଷ୍ ଖ, ମାଛ୍ ଶିକାର୍ ସବୁଦିନ ରାନ୍ଧି ରାନ୍ଧି ଖ। ଲୋକର୍ନୁ ଯଦି ମାଙ୍ଗି ଖାଉଛ ବେଲେ ବି, ତମର୍ ପାଖେ ନାଇଁ ନା, ଲୋକ୍ ଦଉଛନ୍ ବେଲେ ବି ତମେ ଭଲ୍ ଭଲ୍ ଜିନିଷ୍ ଖ। ମଦ୍ କାଏଁ ପିସନ୍ ଲୋକମାନେ? ହେଟା ବୁଝି ନାଇଁ ପାରେ। ମିଠା ଖାଉ, ପିଠା ଖାଉ, ଦୁକାନର୍ ଜିନିଷ୍ ଖାଉ, ମାଙ୍ଗି ମାଙ୍ଗି ଖାଇଲେ ସେ କାଁ ହେଲା? ସେ ଲୋକ୍ ଯଦି ଦଉଛନ୍, ଭଲ୍ କଥା ଦଉଛନ୍ ବେଲେ, ବୁଢ଼ା ବୁଢ଼ୀ ଲୋକକେ ଯଦି ହେଲ୍ପ କରୁଛନ୍ ବେଲେ ବି, ମୁଇଁ କେବେ ବି ମୋର୍ ବାର ଦୁଆରୁ କାହାକେ ବି ମୁଇଁ ଖାଲି ହାତେ ନାଇଁ ଛାଡ଼େ ବୋଲ ତ। ଯେନ୍ ବି ତ ମୁଇଁ ଜାନିଥିସି ସେ ଲୋକଟା ଠକୁଛେ ବୋଲି ଜାନିଥିଲେ ବି ମୁଇଁ କିନି ଯେନ୍ ମାଙ୍ଗି ଆଇସି ତାହାକେ ଚଉଲ୍ ଦୁରା ହଉ, 10 ଟଙ୍କା ଗୋଟେ ହଉ, 5 ଟଙ୍କା ଗୋଟେ ହଉ, ଦେଇଦେସି। ତ ସେ ଲୋକଟା ଡେଲି ଡେଲି ମାଂସ ଖାଏତା, ମାଛ୍ ଖାଏତା, ଭଲ୍ ଭଲ୍ ପନିର୍ ରାନ୍ଧିକରି ଖାଏତା, ଛତି ରାନ୍ଧିକରି ଖାଏତା, ମହେଙ୍ଗା ମହେଙ୍ଗା ଖାଇବାଟା ଖାଏତା। ମଦ୍ ପିଇଲେ କାଣା ମିଲୁଛେ ମନକେ? ବୁଝି ନାଇଁ ପାରେ। ପିଲା ଲୋକମାନଙ୍କର କିନି ଗୁଟେ ବାହାନା ଥିସି, ଖୁସ୍ ଅଛ ମଦ ପିଅ, ଦୁଃଖ ଅଛ ମଦ ପିଅ, ଯେତେବେଲେ ପାରୁଛ ସେତେବେଲେ ମଦ ପିଅ। ବୁଢ଼ା ବୁଢ଼ୀ ଲୋକର ବି ଦୁଃଖ। ବୁଢ଼ା ବୁଢ଼ୀ ହେଲୁ ନା, ଗୁଡ଼ ହାତ ଦୁଖୁଛି। ସକାଲୁ ସକାଲୁ ମଦ ପିଇବା ଜରୁରୀ ଥିସି, ତାର୍ ତୁଣ ପୁରା ଘମସ କରି ବାସି ଯାଉଥିଲା। ଏନ୍ତା ଏନ୍ତା କଥା ମାନେ ବି ହେସି। ସୀମା, ଏ ସେଣ୍ଟରରେ ଭାତ ରାନ୍ଧିଥିଲେ କେଁ? ଏମା, ଭାତଟା କେନି ନଲିଆ ନଲିଆ ଲାଗୁଥିଲା। କଣ ତା? ଭାତ ମାତ୍ର ଭଲ୍ ଲାଗୁଥିଲା। ଆଲୁ। ହେନ ସେଣ୍ଟର ତି ନଡ଼ିଆ ମିଶେଇ କରି ଭାତ ଦେସନ୍ ହୋ ରେ। ନାଇଁ, ଆଲୁ ବି ନି, ଅଣ୍ଡା, ସେଟା ବୋଲି କେନ୍ତା ଲାଗୁଥିଲା। ମୁଇଁ କିନି କେତେ ଗୁଡ଼ା ଜନା ଘିନିଛେଁ। କେଜି ପୁରା 30 ଟଙ୍କା ଦେଇକରି। ସିଝା ବୁଗୋ ଭଲ। ସିଝାମି ତ, ଆଜ୍ ଗୁରୁବାର ହେ, ପୁଡ଼ାଟା ଥୋଡ଼ି ଖାଇ ହେବା କେଁ? ତୋର ଦଦା ବାବୁ ଲୋକ୍ ରେ ଧନ, ବାବୁ ଲୋକ୍ ଲାଗି କିଛି ରୁଲ୍ ରେଗୁଲେସନ୍ ନାଇଁ ଥାଇ, ସବୁ ରୁଲ୍ ଟିକିଲେ ଲାଗି ହେଇଥିସି। ଇଟା ନାଇଁ କର, ହେଟା ନାଇଁ କର, ଇଟା ନାଇଁ ଖ, ହେଟା ନାଇଁ ଖ, ଇଟା ଇନକେ ନାଇଁ ଯା, ସେନକେ ନାଇଁ ଯା, ସେଟା ନାଇଁ, ସେଟା ନାଇଁ, ଇଟା ନାଇଁ, ସେଟା ନାଇଁ, ସବୁ ରୁଲ୍ ରେଗୁଲେସନ୍ ଟୁକି ଲୋକ ଲାଗି। ବାକି କଥା ଭାଷଣରେ ଦେମି, ମୋ ପାଖେ ଭଏସ ଓଭର। ଯେତେବେଲେ କିନି ଆମେ ଘରେ ନା ରାନ୍ଧୁଛୁଁ କିନି, ମାଏଟ୍‌ଟା ପୁଡ଼ି ଯାଉଛେ, ଯେନ୍ଥିର୍ ଲାଗି କି ମତେ ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ମୁଇଁ ଚୁଲିରେ ଘରେ ନାଇଁ ରାନ୍ଧେ ବୋଲସିଁ। ତ ଫିର୍ ବି ମତେ ଜୁଏ ଧରାବାର୍ ପଡ଼ଲା, କାରଣ ଜନା ଘିନା ହେଇଥିଲା, ନନୀ ଘରନିକେ ରାନ୍ଧମି ବୋଲଥିଲି, ତ ହେଥିର୍ ଲାଗି ମୁଇଁ ସୁସ୍ଥୁଥିଲି, ଲେକିନ୍ ପଛେ ସେ ଘରେ ବି ଏବେ ଜନା ସିଝାମୁ ବେଲେ ତ ମୁଇଁ ଆର୍ ଫିର୍ କେତେବେଲେ ରାନ୍ଧତି? ତ ହେଥିର୍ ଲାଗି ଏକ୍ଚୁଆଲି ଅଂଶିକା କିନି ଅଙ୍ଗନବାଡ଼ି ସେଣ୍ଟରନୁ ଖାଇକରି ଆସିଥିଲା, ଆର୍ ଆୟୁ ବି ସ୍କୁଲ ଯାଇଛେ କିନି। ତ ଇନ ଜନା କିନି ଇଟା 30 ଟଙ୍କାର ଘିନିଥିଲି, ସବୁକେ ଇଟା ମୁଇଁ ସିଝେଇ ଦେଲି, ତିନିଟା ବସ୍ ଖାଲି ରଖିଦିଛେଁ, ଇଟା ମାନେ ପୁଡ଼େ ପୁଡ଼ା କରି ଖାଇବେ। ଆଜି ଗୁରୁବାର ଥିଲା କିନି, ହେଥିର୍ ଲାଗି ପୁଡ଼ାଲାଟା ନାଇଁ ଖାଇ, ଆର୍ ମୁଇଁ ସିଝାଲି, ନାହେଲେ ମତେ ପୁଡ଼ାଲାଟା ହିଁ ଭଲ୍ ଲାଗ୍ସି। ତ ଇଟା ଟିକେ ଘାଣ୍ଟି ଦଉଥିଲି ବଲ ତ, ଯେନ୍ଟା କି ନୁନ୍ ସାଙ୍ଗେ ଏନ୍ତା ସିଝି ଯିବା ଆରୁ ପେନ୍ ବି ମିକ୍ସ ହେଇଯିବା ବୋଲିକରି। ତ କଢ଼େଇ, ଏଇ କଢ଼େଇ ବୋଲଛେ, ସେ ଯେନ୍ ଥାଲି କେନ୍ତା କଲା ହେଇଯାଇଛେ, ଇଟା ଚଢ଼ି ଚଢ଼ି କରି, କାଏଁ କହେବ କହ। ତ ଇ ସାଇଡ଼୍‌ରେ ରାନ୍ଧଲେ କିନି ହେତେ ନାଇଁ ଘୁଟଘୁଟେ, ଲେକିନ୍ ଫେର୍ ବି ଘୁଟଘୁଟୁଛେ ନା ବାବୁ, ଫେର୍ ବି ଘୁଟଘୁଟୁଛେ। କାଏଁ କର୍ମା କହ ଆରୁ। ବର୍ଷା କାଏଁ ଦୁଶମନୀ ନଉଛେ ଯେ ଭଗବାନ ଜାନେ ବୁଆ। ଟିକେ ଛିଚମାତା ହେଲେ କମ୍ ସେ କମ୍ ଲାଭ ଦେତା। ଟିକେ ନାଇଁ ଛିଚମାବାର୍, ପୁରା ଖାଲି ସବୁବେଲେ ଖାଲି ଇଟା ଯେନ୍ ପ୍ରକାର ଖାଲି ବର୍ଷୁଛେ ନାଇଁ କେଁ, ମୁଇଁ ଏବେ ଜଷ୍ଟ ଚାଉଲ୍ ଲଗେଇ ଆସିଛେ। କାଏଁ କର୍ମି, ଜୁଏ ନାଇଁ ଧରିଥାଇ, ନନୀ ଘରତି କର୍ମି ବୋଲଥିଲି। ଏବେ ଜୁଏ ଧରାବାର୍ ପଡ଼ଲା, ବାଧ୍ୟ ହେଇକରି, ନାଇଁ ଧରିକରି ବାଟ୍ ନାଇଁ ନା, ଜନା ସିଝାବାର୍ ଥିଲା। ତ ଫାଇନାଲି ଜୁଏଟା ଧରିଗଲା। ଆରୁ ମୁଇଁ ତ ନାଇଁ ଧରେ, ଇ ଜନମ୍ ତି ନାଇଁ ଧରେ ନା ବୋଲଥିଲି, ବାକି ଧରଲା ଜୁଏ। ଏବେ ଚାଉଲ୍ ଟିକେ ଧୁଇ କରି ନେସି, ଆରୁ ତାପରେ ଭାତ ଟିକେ ବସାମି। ପସ୍ତେ ଲାଗିଯାଏସି ମତେ। କେନ୍ କଥା ପସ୍ତେ ଲାଗ୍ସି, ସେଟା ଆପଣମାନେ ଅନ୍ଦାଜା କରି ଲଗେଇ ପାରୁଛନ୍। ଇନ ଜନାଟା ଆମର ସିଝି ଯାଇଥିଲା ନା, ତ ମୁଇଁ ଭାତ୍ ଆର୍ ଦାଏଲ୍ ଟିକେ କର୍ମି, ଆର୍ କିଛି ବି ନାଇଁ କରେ। ତ ଇନ ଜନା ମାଙ୍ଗୁଥିଲା ଆର୍ ଅଂଶିକା କିନି ମତେ ଭୁର୍ତାବାର୍ ଲାଗି ଚୁମା ବି ଦଉଥିଲା। କାଣା କହେବ, ମୋର୍ ଟୁକିଲ୍ ଯେତେ ମାନେ ଇଟା ଯେ ଭୁର୍ତାବାର୍ ତି ଆଘ, ଆର୍ ଯେ ଚୁମା ଦେଲି ଯେ ଫିରା ହେନ୍ତା ହେଲେ ଫିରା, ମାନେ 3 ଦିନ୍ ତକ୍ ହେଇ ଗୁଟେ ଚୁମାର୍ ଲାଗି ଫେର୍ ବ୍ଲାକମେଲ୍ କରବା, ଯଦି ଜନାଟା ନାଇଁ ଦେଲ ବେଲେ। ହେନ୍ତା ଟୁକିଲ୍ ଜବରଦସ୍ତି ଚୁମା ଦେବା ବି ଆର୍ ନାଇକେ ସେ ଫେର୍ ମାଙ୍ଗବା ବି। ତ ଇନ ବର୍ଷା ବି ଦଉଛେ ବଲ ତ, ଛିଚା ଟିକେ ଟିକେ ଆସୁଛେ, ଆପଣମାନେ କି ଜନା ପଡୁଛେ କି ନାଇଁ ଯେ, ଲେକିନ୍ ଛିଚା ବି ଟିକେ ଟିକେ ଆସୁଥିଲା। ବର୍ଷା ଦଉଛେ ବେଲକେ ତ ଛିଚା ବି ଆସବା ଏକା କହ। ବାହାରେ ବହୁତ ବର୍ଷା, ବହୁତ ମାନେ ବହୁତ ବର୍ଷା, ପୁରା ଆଜି ପୁରା ଝୋର୍ ଧରିଥିଲା। ନ ଚନା ଦେଇଦେନି ତାହାକେ, ଆରୁ ମୁଇଁ ବି ଖାଇସି ବେନି ଯେନ୍ତା ନାଇଁ କି ପୁରା ହଳଦିଆ ଫିଲ୍ଟର ହେଇଯାଇଛେ ରେ, କେନ୍ତା ଏନ୍ତା ହେଇଯାଇଛେ, ଫିଲ୍ଟର ଚେଞ୍ଜ ହେଇଗଲା କେଁ ବୋଲଛେ ମୁଇଁ। ତାପରେ ଫେର୍ ଫିଲ୍ଟର ଯେତେବେଲେ ଚେକ୍ କନି କିନି, କେ ଜାନି କେନ୍ତା ହେଇଛେ ବୋଲିକରି, ଫେର୍ ଜନା ଲାଗି ଏଖା କିନି, ଜନାର୍ କୁହଲା ଲାଗି ଆକ୍ଚୁଆଲି ହେନ୍ତା ଫିଲ୍ଟର ଚେଞ୍ଜ ହେଉଥିଲା। ତାପରେ ମୁଇଁ ଆରୁ ଭିଡ଼ିଓଟା କିଛି ନାଇଁ କଲି ନା, ଭାତ ଦାଏଲ୍ ଟିକେ ରାନ୍ଧିକରି ଭିଡ଼ିଓଟାକେ ଇନ ଏଣ୍ଡ କରିଦେନି। ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ, ଆରୁ ବହୁତ ଲମ୍ବା ହେଇଯିବା ନାଇଁ ହେଲେ ତ ବାଏ।